Hello, high friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ। ଆମେ ବି ଭଲ୍ ହେଇକରି ଅଛୁଁ। ଆଉ ଆଜି ହଉଛେ ବୁଧବାର, ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆଜି ଆମେ ଫୁଲ୍ ଡେରେ କାଣା କରୁଛୁଁ, କାଣା ନାଇଁ, ସବୁ ଆପଣମାନଙ୍କୁ ଦେଖବାର୍ ଲାଗି ମିଲବା। ତ ଆପଣମାନେ ଆମର ସାଙ୍ଗେ ଜୁଡ଼ି ହେଇକି ରହିଥାଉନ୍ ଯେ ଜାନି ପାରବେ। ତ ମୁଇଁ ସକାଲୁ କିନି ଝାଡୁ, ପୋଛା, ବର୍ତନ ସବୁ ସାରି କରି କିନି, ଗାଧି ସାରଲି। ତାର ପରେ ଗାଧି ସାରି କରି ବି ଭାତ ବି ବସେଇ କରି ମୋର ଭାତ ବି ହେବା ଆଉ ଟିକେ ଅଛି କହୁନ୍ ତ, ଦେଖଉଛେ ମୁଇଁ ଆପଣମାନଙ୍କୁ। ଦେଖି ପାରୁଥିବେ, ଏଠାନେ ଭାତ ବସେଇଛେଁ କି ହେଇଗଲାନ ବା? ହେଇଗଲାନ। ମୋର ଭାତ ବି ହେଇଗଲାନ କହୁନ୍ ତ। ତ ଚାଲୁନ୍, ଆମର ସାଙ୍ଗେ ଜୁଡ଼ି ହେଇକି ରହିଥାଉନ୍ ଯେ ଜାନି ପାରବେ ଆଜି ଫୁଲ୍ ଡେରେ ମୁଇଁ କାଣା କରୁଛେଁ। ଆଉ ମୁଇଁ ଯେନ୍ ନାଇଟି ଆନିଥିଲି, ଦେଖି ପାରୁଥିବେ, ଏଇଟା ହଉଛି ସେ ନାଇଟି। ତ ଚାଲୁନ୍, ଆମର ଚ୍ୟାନେଲରେ ଆଜିର ଭିଡିଓଟା ଷ୍ଟାର୍ଟ କରମା। ଆମର ଚ୍ୟାନେଲକେ ଯଦି ନୂଆ ଅଛେ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ ଦେଖିପାରୁଥିବେ, ପଜାଡ଼େ ଅଛି ଅଣ୍ଡାଟା, ମୁଇଁ ନିହା ରଖେ, ମୋର୍ ଦିହେଁ ହିଁ ଭଲ୍ ନିନ, ତ ମୁଇଁ ରଖମି କାଣା କହୁନ୍? କାଲି ଲାଗି, କାଲି ଯଥା କଥା କରି କେତେ ଭିଡିଓ କରିଥିଲି ଯେ ମୁଇଁ ବି ନିଜେ ସୋର୍ ନି କରି କହୁନ୍ ତ, ମାନେ ମତେ ବିଲକୁଲ ବି ଭଲ୍ ନି ଲାଗବାର୍। କାଲକା କରିଛେଁ ତ ଆମର ଡେଲି ଡ୍ୟୁଟି ଏଇଟା, ଆଉ ନି କରଲେ ହେବା କେଁ କହୁନ୍ ତ, ସେଥିର୍ଲାଗି ବୋଲିକରି। ଆଉ ଚାଲୁନ୍, ଭାତକେ ଉତରାସି, ନାସ୍ତା କରମି, ନିହା କରେଁ, ନାସ୍ତା କରମି, ତାରପରେ ଆପଣମାନଙ୍କର ସାଙ୍ଗେ ମୁଇଁ କାଣା ରାନ୍ଧୁଛେଁ, କାଣା ନାଇଁ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଜକେ ଆମର ଇଟିଂ ଭିଡିଓ ବି ବନାବାର ଅଛେ, ତ ସେଥିର୍ଲାଗି ବି ମୁଇଁ କାଣା କାଣା ରାନ୍ଧମି, କାଣା ନାଇଁ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି, ଆପଣମାନେ ଜୁଡ଼ି ହେଇକି ଥାଉନ୍। ତ ମୋର ହଜବେଣ୍ଡ କହିଛନ୍ ଅଣ୍ଡା ରାନ୍ଧି ଦେବା କହିଛନ୍, ଆଉ କାଲି ଚିକେନ ଅଛି, ତ ମୁଇଁ ଭାବୁଛେଁ ଖାଲି ଚିକେନ ବନାମି, ଅଣ୍ଡା ଖାଇ ତ ମୁଇଁ ନି ପାରେଁ ଲେଖେ ଲାଗୁଛେ, ମତେ ତ ଦିହେଁ ଭଲ୍ ନିନ କହୁନ୍ ତ। କାଁ କର୍ମା କହୁନ୍, ଦୁଇଟା ଚ୍ୟାନେଲ ଅଛି ବୋଲିକରି ଦୁଇଟା ଚ୍ୟାନେଲକେ ଟାଇମ ମେଣ୍ଟେନ କରି ଦେବାର୍ ଲାଗି ପଡୁଛେ। ଫିର ବି ସେ ଚ୍ୟାନେଲରେ ଆମେ ଟିକେ ମାନେ ଲେଜି ହେଇଯାଉଛୁଁ। ଇ ଚ୍ୟାନେଲରେ ଠିକ୍ ଚାଲିଛେ କହୁନ୍ ତ, ସେ ଚ୍ୟାନେଲରେ ପୁରା ଆମେ ଲେଜି ହେଇଯାଉଛୁଁ। କାଁ କର୍ମା କହୁନ୍ ତ, ତାଙ୍କର ବି ଡ୍ୟୁଟି ହେନ୍ତା ହଉଛେ, ଆମର ବି ଏନ୍ତା ହଉଛେ, ଆଉ କାଣା କହେମା। ଚାଲ, ଫେର୍ ପରେ କଥା ହଉଛେ ମୁଇଁ ଆପଣମାନଙ୍କର ସାଙ୍ଗେ। ଆଉ ସୋମବାର ଦିନେ ହଉଛେ, ମାନେ 1 ତାରିଖ ହଉଛେ ଆମର ଏନିଭର୍ସରୀ। ତ ମୋର ହଜବେଣ୍ଡ ମତେ କାଣା ଗିଫ୍ଟ ଦେଇଛନ୍ ଟା, ଆପଣମାନେ ଜୁଡ଼ି ହେଇକରି ଥାଉନ୍ ଯେ ଜାନି ପାରବେ କାଣା ଦେଇଛନ୍ ଟା। ମାନେ ସେମାନେ ଦେଇଦେଲେ ନ କହୁନ୍ ତ ଆଘନୁ ତାଙ୍କରଟା, ତ ଏଖେନ୍ ନି ଦେଖେଁ, ସେଟା ଏନିଭର୍ସରୀ ଦିନ ଦେଖାମି ଆପଣମାନଙ୍କୁ। ତ ପରେ କଥା ହଉଛେଁ। ତ ଫ୍ରେଣ୍ଡସ୍, ମୁଇଁ ଯେନ୍ତା କହିଥିଲି ଆପଣମାନଙ୍କୁ କି ଦେଖାମି କହିକରି, ଚିକେନ ରାନ୍ଧଲେ ଦେଖାମି କହି, କିନ୍ତୁ କିନି ଭିଡିଓ ଏଡିଟିଂ କରି କରି ଏକ୍ସପୋର୍ଟ କରିଥିଲି, ସେଥିଲାଗି ବୋଲିକରି ଦେଖେଇ ନି ପାରିଲି କହୁନ୍ ତ। ତ ଏଛିନିକା ବ୍ୟାକ୍ କ୍ୟାମେରା କରି କରି ମୁଇଁ ଆପଣମାନଙ୍କୁ ଦେଖଉଛେଁ, ପାଏନ୍ ଗରମ କରିଛେଁ କୁକର ଥି, କୁକର ଥି ପାଏନ୍ ଗରମ ହେବା ବେଲେ ଚିକେନକେ ଦେମି। ତ ଚାଲୁନ୍, ଭିଡିଓରେ କଣ୍ଟିନ୍ୟୁ ଥାଉନ୍, ମୁଇଁ ବ୍ୟାକ୍ କ୍ୟାମେରା କରୁଛେଁ, ଦେଖମା ଆପଣମାନେ କେନ୍ତା, ଆଉ ଆମର ଆଡ଼େ ଆଏଜ୍ ପାଗ୍ କେନ୍ତା କରିଛେ, ସବୁ ଦେଖାମି ଆପଣମାନଙ୍କୁ। ଭିଡିଓ ଥି କଣ୍ଟିନ୍ୟୁ ଥାଉନ୍, ବ୍ୟାକ୍ କ୍ୟାମେରା କରୁଛେଁ ମୁଇଁ, ସବୁ ଦେଖଉଛେଁ ଆପଣମାନଙ୍କୁ। ତ ଫ୍ରେଣ୍ଡସ୍, ଇଟା ଦେଖି ପାରୁଥିବେ, ମୋର୍ ହଜବେଣ୍ଡ ଯେନ୍ ଆନିଥିଲେ ଚିକେନ, ମଙ୍ଗଳବାର ଦିନ ଆନିଥିଲେ, ଇଟା ଥିଲାନ, ତ ଇଟାକେ ଆଜିକା ରାନ୍ଧି ଦଉଛେଁ। ଆଉ କିନି ରାନ୍ଧି ଦେମି, ଆଉ ତାର୍ ପରେ ରାନ୍ଧି କରି ଖାଏମୁ, ଆଉ କାଣା କହୁନ୍ ତ। ଆଉ କିନି ଇଟା ଦେଖି ପାରୁଥିବେ, ପାଏନ୍ ଗରମ କରିଛେଁ ମୁଇଁ ଇଠାନେ କୁକରରେ, ତ ଇଥି ଦେମି ପାଏନ୍ରେ। ଆଉ ଆମର ଆଡ଼େ ପାଗ୍ କେନ୍ତା କରିଛେ ମୁଇଁ ଆପଣମାନଙ୍କୁ ଦେଖଉଛେଁ, ଆପଣମାନେ ଭିଡିଓ ଥି କଣ୍ଟିନ୍ୟୁ ହେଇକରି ଥାଉନ୍ ଯେ ଜାନି ପାରବେ। ଦେଖୁନ୍, ଆମର ଆଡ଼େ ବର୍ଷା ହେବାର୍ ନି କି ଖରା, ପୁରା ବହୁତ ଖରା ଦଉଛେ। ତ କେନ୍ତା ହେବା ଯେ କି ଜାନି ବୁଆ, କାଣା କହେବ କହ, ଏତେ ଖରା, ଏତ୍କି ଖରା, ବାପରେ ବାପରେ, ପୁରା ଜୀବନ ନେଇଯିବା ଏନ୍ତା ଖରା ଦଉଛେ। କାଣା କହେବ, ଏଇ ଖରା ଚକ୍କରରେ ଆମେ ବେଶୀ ଭଲସେ ବଜାର ବି ଯିବାର୍ ନି, ସତ୍ କଥା କହେବାର୍ କେ ଗଲେ। ତ ଚାଲୁନ୍ ଟିକେ ପରେ କଥା। ତ ଫ୍ରେଣ୍ଡସ୍, ଏଖେନ୍ ମୁଇଁ କୁକର ଥି ଦେଇ ଦେଇଛେଁ, ଦେଖି ପାରୁଥିବେ ଆପଣମାନେ, ଏଇଟା ବସିଛେ। ଆଉ ଏଛିନିକା ମୁଇଁ ଯାଉଛେଁ, ମୋର୍ କାମ ତ ସବୁ ସରଲା, ବସ୍ ଖାଲି ଗୁରସ୍ କେ ଗରମ କରବାର ଅଛେ। ତ ଗୁରସ୍ କେ ଗରମ କରି ସାରବି, ଆଉ ତାର ପରେ ଅଣ୍ଡା ଆମଲେଟ ବନାବି, କାଣା ଯେ କି ଜାନେ ଇଟିଂ ଭିଡିଓ ଲାଗି କାଣା କାଣା ବନାବି, ତ ମୁଇଁ ନିହା ଜାନେ, ଖାଲି ହେଟା ଆଉ ପାପଡ଼ ଟିକେ ବନାମି ଭାବୁଛେଁ। ତ ପରେ ସେଟା ଦେଖାଯାଉ, ସିଝେଇ କରି ରାନ୍ଧବି କି ଆମଲେଟ ବନାବି ଯେ। ଚାଲ, ପରେ କଥା ହଉଛେଁ। ସୋ ଫ୍ରେଣ୍ଡସ୍, ଆମର ଇଟିଂ ଭିଡିଓ ଥିଲା ଏଛିନିକା, ଆମର ଇଟିଂ ଭିଡିଓ ସରଲା, ଖାଇ ପିଇ ଏଛିନିକା ସାରଲୁ କହୁନ୍ ତ, ଦିପହର ଲଞ୍ଚରେ ହିଁ କରିଦେନୁ, କାହେଁ କହ, ଓ ଟାଇମିଆ ଯଦି ଖାଇବ ହେଲେ ଦିହେଁ ପାନ୍ ଆସବା କହିକରି, ମାନେ ଜଲଦି ଟିକେ କରିଦେଇଛୁଁ କହୁନ୍ ତ, ଇ ଖାଇବାର ମାନେ ଲଞ୍ଚ ଟାଇମରେ କରିଦେଇଛୁଁ, କାହେଲେ ରାତି ଏତେ ହେଭି ଖାନା ଖାଇନି ହଏ ସେଥିଲାଗି ବୋଲି। ତ ଆପଣମାନଙ୍କୁ ସେୟାର ନି କରି କି କେନ୍ତା ମୁଇଁ ସବୁ ସେଟିଂ କରସି। ତ ନେକ୍ସଟ ଭିଡିଓରେ, ମତଲବ ନେକ୍ସଟ ଭିଡିଓ ମାନେ ଆମେ ଆଉ ଥରେ ଯେବେ ବନାମୁ ଇଟିଂ ଭିଡିଓ, ତେବେ କା ମୁଇଁ ଆପଣମାନଙ୍କୁ ସିଓର ସେୟାର କରମି। ତ ଚାଲୁନ୍, ମୁଇଁ ଏଛନିକା ଟିକେ ରେଷ୍ଟ କରସି, ଭିଡିଓ ଅପଲୋଡ କରମି, ରେଷ୍ଟ କରସି, ତାରପରେ ଶୁଇକରି ଉଠସି, ମୁଇଁ କଥା ହେମି ଆପଣମାନଙ୍କର ସାଙ୍ଗେ। ତ ଫ୍ରେଣ୍ଡସ୍, ମୁଇଁ ଶୁଇକରି ଉଠଲି ନ, ଏଛନିକା ଦେଖିପାରୁଥିବେ ମୋର୍ ଚେହେରା, ବାପରେ। ତ ଭାତ ବି ବସେଇ ଦେଲି ନ କହୁନ୍ ତ ରାତି ଲାଗି, ମୋର୍ ହଜବେଣ୍ଡ ତ ରାତି ଡ୍ୟୁଟି ଯିବେ, ସେଥିର୍ଲାଗି ବୋଲିକରି। ତ ଚାଲୁନ୍, ପରେ ଫେର୍ ଟିକେ କଥା ହେଉଛେଁ। ଯାଉଛେଁ, ବାହାରେ ଟିକେ ଠିଆ ହେମି, ହାୱା ଦଉଛି, କେନ୍ତା ହଉଛି ଯେ, ଆଉ ତାରପରେ ଫେର୍ କଥା ହଉଛେଁ ମୁଇଁ ଆପଣମାନଙ୍କର ସାଙ୍ଗେ। ଆପଣମାନେ ଭିଡିଓ ଥି କଣ୍ଟିନ୍ୟୁ ଥାଉନ୍ ଯେ ଜାନିପାରବେ। ତ ଫ୍ରେଣ୍ଡସ୍, ଇଟା ହଉଛେ ନେକ୍ସଟ ଡେ। ତ ଗୁଡ୍ ମର୍ଣ୍ଣିଂ। ଆଉ କିନି କାଲିର ଭିଡିଓଟା ମୁଇଁ ଏଣ୍ଡ ନି କରି, ତ ଆଜକା ଏଣ୍ଡ କରିଦେମି କହୁନ୍ ତ। କାଲକା ଯେତେ କାମ ଥିଲା, ତାରପରେ ମୁଇଁ ଆଉ କିଛି ବି ଭିଡିଓ ନି କରି, ରନ୍ଧା ବଢା ତ ସାରିଦେଲି ସନ୍ଧ୍ୟା ବେଲେ, ଆଉ କାଣା କରବ କହ? ତ ବାହାରେ ବସଲି, ହାୱା ଟିକେ ବି ନି ଦଉଛେ, ବହୁତ ଗରମ ଲାଗୁଥିଲା, ସେଥିଲାଗି ବୋଲି ମୁଇଁ କିଛି ବି ଭିଡିଓ ନି କରି କହୁନ୍ ତ। ତ ଚାଲୁନ୍, ଆଜି ଭିଡିଓଟା ଏନୁ ଏଣ୍ଡ କରୁଛେଁ। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ ଭ୍ଲଗ ଭିଡିଓରେ। ତ ଚାଲୁନ୍, ମୁଇଁ ସକାଲର ସବୁ କାମ ସାରିଲୁନ, ବସ୍ ଗାଧବାର୍ ବାକି ଅଛି, ମୁଇଁ ଯାଏସି ଗାଧି କରି ଆସି, ଫେର୍ ନ୍ୟୁ ଭିଡିଓ ଗୁଟେ ଷ୍ଟାର୍ଟ କର୍ମା। ତ ପରେ ଫେର୍ ମାନେ ଦେଖା କର୍ମା ଗୁଟେ ଫେର୍ ନ୍ୟୁ ଭ୍ଲଗରେ। ତ ଟାଟା।